ଆପଣମାନେ ସମସ୍ତେ ଦେଖୁଛନ୍ ବାଭନୀପାଲି ଗାଁରୁ ମୋର ଅଧିକାର। ଇଟା ହଉଛେ ଟାଟା ପାୱାରର ଟ୍ରାନ୍ସଫର୍ମର, ଯେନ୍ଟା କି ଗାଁ ଗାଁ ସବୁ ଜାଗା ମାନକୁ ଲାଗିଛେ, ଟ୍ରାନ୍ସଫର୍ମର ମାନେ ଲାଗିଛେ ନି। ଯେତେ ବି ଜାଗା ମାନକୁ ଟ୍ରାନ୍ସଫର୍ମର ଲାଗିଛେ, ପ୍ରାୟ ଜାଗାରେ ଟ୍ରାନ୍ସଫର୍ମର ସେଫ୍ଟି ନାଇନ, ଲୋକର୍ ଲାଗି ସେଫ୍ଟି ନାଇନ, ଗାଏ ଦାମୁର ପଶୁ ଜନ୍ତୁ ମାନଙ୍କର ଲାଗି ସେଫ୍ଟି ନାଇନ। ଯେତେବେଲେ ଟ୍ରାନ୍ସଫର୍ମର ବସା ଯାଉଛେ, ଯେନ୍ ବି ଜାଗାରେ ବସା ଯାଉଛେ, ସେ ଜାଗାରେ ଲୋକର୍ ଲାଗି ସେଫ୍ଟି ଅଛେ କି ନାଇନ, ସେଥିଲାଗି ଟିକେ ଧ୍ୟାନ ନାଇଁ ଦେବାର୍। ଆର୍ ମୁଇଁ ଟାଟା ପାୱାରକେ ବି ନିବେଦନ କରୁଛେ ଯେ ପ୍ରଶାସନକେ ବି ନିବେଦନ କରୁଛେ, ଯେନ୍ ଜାଗାରେ ବି ଟ୍ରାନ୍ସଫର୍ମର ଲାଗିଥିବା, ସେଇ ଜାଗାରେ ନାଇଁ ଲୋକଙ୍କର ସୁବିଧା ଅଛେ କି ସୁବିଧା ନାଇନ, ସେଇ ଜିନିଷକେ ଦେଖିକି ଲଗାବାକେ ପଡ଼ବା। ଦେଖୁନ୍, ଇ ହିସାବେ ଫ୍ୟୁଜ୍ ମାନେ ଲାଗିଛେ, ଲାଇନ୍ ତାର୍ ମାନେ ଲାଗିଛେ। ଯଦି କୌଣସି ଲୋକ ଯଦି ଆସବା ନାଇଁ, ଟପ୍ କିନା ଧରିଦେବା ବୋଲେ ନାଇଁ, ତାର୍ ଦେହେ ନାଇଁ ଭୋଲ୍ଟେଜ୍ ଚାର୍ଜ ହେଇଯିବା। ଭଲ୍ ଲାଗୁଛେ? ଇଟା ହଉଛେ ଗଭର୍ଣ୍ଣମେଣ୍ଟ ଜାଗା। ଦେଖୁନ୍, ଟୋଟାଲ ସବୁ ଏରିଆରେ ମେଲା ଅଛେ। ଯଦି ଇ ଏରିଆରେ ଯଦି ବାଢ଼ା ଦେଇ କରି ଗେଟ୍ଟେ ଲଗେଇଦେଲେ ନାଇଁ, ଯେନ୍ଟା ଟାଉନ ଏରିଆରେ ମାନେ ସେଫ୍ଟି ଦଉଛନ୍ ଟ୍ରାନ୍ସଫର୍ମରକେ, ଟ୍ରାନ୍ସଫର୍ମର ବି ସେଫ୍ଟି ହେବା, ପ୍ଲସ୍ ଜୀବ ମାନଙ୍କର ବି ସେଫ୍ଟି ହେବା, ଗାଏ ଦାମୁର ମାନଙ୍କର ସେଫ୍ଟି ହେବା, ମନୁଷ୍ ମାନଙ୍କର ବି ସେଫ୍ଟି ହେବା। ଆପଣମାନେ ଏଇ ଭିଡିଓକେ ଏନ୍ତା ହିସାବେ ସେୟାର କରୁନ୍, ପ୍ରଶାସନର ପାଖେ ପହଞ୍ଚଉନ୍। ଇ ଯେନ୍ ବାମନିପାଲି ଗାଁରେ ଯେନ୍ ଗୁଟେ ଟ୍ରାନ୍ସଫର୍ମର ଲାଗିଛେ, କେତେ ଅସୁବିଧାରେ ଅଛେ। ଇନକେ ଆସୁନ୍, ଯେନ୍ ମାନେ ଲାଇନ୍ ମ୍ୟାନ୍ ମାନେ ଇନକେ ବି ଆସୁଛନ୍, ଦେଖୁଛନ୍, ଇ ଜାଗାରେ କିଛି ସେଫ୍ଟି ନାଇନ, ଲାଇନ୍‌କେ ଇନ ତାର ବାନ୍ଧି ଦେଇଛନ୍ ଆର୍ ଫ୍ୟୁଜ୍ ଚାଲିଛେ ଲାଇନ୍, ଗାଁ ସାରା ଚାଲିଛେ ଲାଇନ୍। କେତେବେଲେ ଯଦି ବର୍ଷା ମାସ୍ ଯଦି ହଉଥିବା, ଯଦି ଇ ଜାଗାରେ ଯଦି ଆର୍ଥ ହେବା, ଯଦି କରେଣ୍ଟ ଯଦି ସର୍ଟ ହେବା ବୋଲେ କେନ୍ତା କରି ଅସୁବିଧା ନାଇଁ ହେବା? ଆପଣମାନେ ଭିଡିଓ ଜଲ୍ଦି ଟିକେ ସେୟାର କରୁନ୍, ପ୍ରଶାସନ ପାଖେ ପହଞ୍ଚୁନ୍। ବାମନିପାଲିର ଗାଁର ଯେନ୍ ଟ୍ରାନ୍ସଫର୍ମରକେ ଯେନ୍ ଜର୍ ଆନୁଛେ, ଇଥି ଜର୍ ଟିକେ କେନ୍ତା କରି ଛାଡ଼ବା। ଆପଣମାନେ ଦେଖୁଛନ୍ ବାମନିପାଲି ଗାଁରୁ ମୋର ଅଧିକାର।